ତ ଭାଇମାନେ, ଇଟା ଆମର ଗୁଟେ ପାର୍ସଲ ଗୁଟେ ଥିଲା, ତ ସେ ଦା ଆମକୁ ଫୋନ୍ କରିଥିଲେ। ତ ଇଟା ଆମେ ପାର୍ସଲ ନେବାର୍ ଲାଗି ଅଫିସକେ ଆସୁଛୁ। ଇନ ଆମର କୁରିୟର ସାମାନ ଇନ ରହିସି, ଫ୍ଲିପକାର୍ଟ, ଆମାଜନଟା। ହଉ, ଇନ ସାଇଡ୍ ନେ ଲଗେଇ ଦେଇଥା। ବହୁତ ଦିନ ପରେ। ହଉ, ଚାଲ ଧାଇସୁଁ। ତ ଭାଇମାନେ, ଇନ ଦେଖି, ୱାନ୍, ଟୁ, ଥ୍ରୀ, ଫୋର୍। ତ ଭାଇମାନେ, ଇନ ଦେଖି ପାରୁଥିବ, ଆମେ ଆମର କୁରିୟର ପାର୍ସଲଟା ଇନ ଧରି ସାରନୁ। ଭ୍ଲଗ ମୁଇଁ ଷ୍ଟାର୍ଟ ବି ନି କରତା, ପହଲା ଗାଡ଼ି ନ ବସୁ, ତାପରେ ଷ୍ଟାର୍ଟ କର୍ମା। ତ ଫାଇନାଲି ଗାଇଜ, ଏବେ ଆମେ ଗାଡ଼ି ଭିତରେ ଅଛୁ, କାର ଭିତରେ ଦେଖି ପାରୁଥିବ। ଆଉ ଇନ ଆର୍ ଗୁଟେ ଆମର ଭାଇ ଗୁଟେ ଆସବାର ଅଛେ, ତାକେ ନେବାର ଲାଗି ଆମେ ଗୁଆଁ ବାହାରର କ୍ୟାମ୍ପକେ ଯିବା ପଡ଼ବା। ଆରୁ ଆଜିର ଭ୍ଲଗ କେନ୍ତା ହବା ମୁଇଁ ବି ନାଇଁ ଜାନେ ଭାଇ, ହେଲେ ଭୋଲା କାଲକେ ଯିବା ନା? କାଲକେ ଭୋଲା ଯିବା। ଆରୁ ଭୋଲା ଦେଖୁଛ ତ, ୟୁଟ୍ୟୁବ ପଇସାରୁ ନୂଆ କାର ଗୁଟେ ଆଣିଛେ, ତମକୁ ଦେଖାମି। ତାର ୟୁଟ୍ୟୁବ ଚ୍ୟାନେଲ ମିଲିୟନ ବି ପହଞ୍ଚି ଗଲାନ ଭାଇ। ତ ଚାଲ, ମୁଇଁ ତମକେ ଦେଖାମି, ପହଲା ତମ ଭିଡିଓକେ ଦେଖୁଥିଅ। ଆଉ ଇଟା ଆର୍ ଗୁଟେ ଗାଡ଼ି ଗୁଟେ ନିକେ ନେଇକିନା ଆସିଛେ। ଅଲରେଡି ଗାଡ଼ି ଗୁଟେ ଥିଲା, କେନ୍ ଗାଡ଼ି ଥିଲା ହୋ? ଆର୍ଟିକା ଗାଡ଼ି ଗୁଟେ ଅଲରେଡି ଅଛେ। ସେ ଗାଡ଼ି ଗୁଟେ ଭାବିନ ଗୁଟେ କେନ୍ ହବ, ଅଫିସରେ ଗୁଟେ ଲାଗିଛେ ସେ ଗାଡ଼ି। ତ ଆର୍ ଗୁଟେ ଗାଡ଼ି ସେ ଏବେ କିଣଲା। ତ ଚାଲ, ପହଲା ଯୋଉ ସେ ଜାଗା ପ୍ଲେସକେ ଯୋଉ ଅରୁ ପାଖେ ଯିମା। ଅରୁ ମୋର୍ ଭାଇ ଜାନିଥିବ ନା, ଅଜୟ ତାର ଭାଇ, ଆମର ବି ଭାଇ ନା। ତ ବ୍ୟାଙ୍କକେ ଯିମା, ବ୍ୟାଙ୍କ ବୋଲୁଛେ ହୋ, କ୍ୟାମ୍ପକେ ଯିମା, ଗୁଆୱାଲ କ୍ୟାମ୍ପ। ଆର୍ ଚାଲ, କେନକେ ଯିମା ବୁଲାବାଟା ମୁଇଁ ତମକେ ଦେଖଉଛେ। ଆର୍ ଖୁବ୍ ଦିନ ପରେ ଷ୍ଟାଣ୍ଡ ନେ କରୁଛେ, ତ ମୋକେ ଟିକେ ଅଲଗା ଅଲଗା, ଟିକେ ଅକ୍ୱାର୍ଡ ଫିଲ୍ ହଉଛି। ଚାଲ, ପହଲା ସେନକେ ଯିମା ଆର୍ ତାପରେ ଭିଡିଓ। ଆର୍ ଦେଖି ପାରୁଥିବ, ଏଇଟା ହଉଛି ଆମର କଲମପୁରରେ। ଭିଡ଼ ଭାଡ଼ ଟିକେ କମି ଗଲେ ଓ ଦୁର୍ଗା ପୂଜା ସରଲା ନା କେ। ଏ, କାଇଁ ଗଲୁ ବୋ, ନିକଲ। କେତେ ବେଲା ହେଲା ନା ଇନ ଜଗେଇ ଦେଇଛେ ଆମକେ, ଫୋନ କଲା କେ, ହଁ, ମୁଁ ବାହାରଲି ନା, ଖେଲି ନା ବୋଲୁଛେ। ଆର୍ ଆସବାର୍ ନାଇଁ। ତ ଭାଇମାନେ, ଏଇଟା ଅରୁକେ ଦେଖ, ଡାକି ଯିବାର୍ ଲାଗି ଆମେ ଏଇଟା ବାହାରିଛୁ। ବଡ଼ା ମୁସ୍କିଲ, ଫୋନ କଲା, ଆସ ନା ଏଇଟା ବୋଲିଦେଲା। ଆର୍ ଏବେ ନିକଲିବାର୍ ନାଇଁ, ତାର୍ ଫୋନ ବି ନାଇଁ ଲାଗ୍ବାର୍, not ରିଚେବଲ୍ ବୋଲୁଛେ। ତ ଚାଲ, ତାକେ ଡାକବାର୍ ଲାଗି ଏଇଟା ଯାଉଛୁ, ଦେଖମା କାଁ କରୁଛେ ଘରେ। ଆର୍ ତାଙ୍କର୍ ଘର୍ ବନା ଚାଲିଛେ ଆକ୍ଚୁଆଲି, ଅରୁ ମାନଙ୍କର ହେଲା, ଯେନ୍ ଘର୍ ପୁରୁଣା ଘର୍ ଥିଲା, ସେଟା ହଉଛେ ଭୁସଲେଇ ଦେଲେ, ଆରୁ ଏବେ ହଉଛେ ଘର୍ ବନା ଚାଲିଛେ। ତ ସେଥିର୍ ଲାଗି ବୋଲି କରି ମନ୍ ନିକେ ଇନ କ୍ୟାମ୍ପ ନେ ରହବାର୍ ଲାଗି ଆସୁଛନ୍। ତାପରେ ସିଆଡ଼େ ଘର୍ ଯଦି ବନାବାର୍ କମ୍ପ୍ଲିଟ୍ ହେଲା ବେଲେ ତାପରେ ମନ୍ ମତଲବ ଯିବେ। ତ ଚାଲ, ଅଜୟ ବି ଆସବା 2 ୟା ଫିର୍ 3 ତାରିଖ। ଏ ଅରୁ, ତୋକେ କେତେ ଥର ଫୋନ କଲା ନା ଏବେ, ଆର୍ ଦେଖୁଛ, କଦରିଆ ହେଇ କରାଉଛେ ପୁରା, ହାଁ? ମୁଇଁ ସେ ମୋବାଇଲ ନାଇଁ ଧରଲା ଗୋ। ଠିକ୍ କରିଦେ। ଆମ କାକି ଅଛନ୍ କି? ଆରେ ରେ, ଆମ କାକି ଦେଖ। ଫାର୍ଷ୍ଟ ଟାଇମ୍ ଇନ ଦେଖବାକେ ପଡୁଛେ। ଏ, ନାଇଁ ବସୁ ନା ଆଡ଼େ ବୁଆ। ଯିମୁ ମାନେ ଖୁବ୍ ବେଲା ହେଲାନ। ମୁଇଁ ଏନ ପାର୍ସଲ ଆନବାର୍ ଲାଗି ଗଲି ଫ୍ଲିପକାର୍ଟର ଆମାସ। ମୁଇଁ ଏ ମୋବାଇଲ ନାଇଁ ଧରଲା ରେ। ଏତିକି ଅଲରେଡି ଆମେ ଆସିଛୁ ନା, ଆର୍ କାଏଁ ଯିବି ତା ଦେଖି। ପୂର୍ବେ ମନେ ମଜାକ ନାଇଁସି। ଖୁବ୍ ବେଲି ଗଲାନ ବାହାରି କରି। ପୁରା ଅନ୍ଧାର। ଇଟା ଲାଇଟ୍ କେଁ ହଉଛି? ଆର୍ ଦେଖି ପାରୁଥିବ, ଘର କିଛି ଏନ୍ତା ଅଛି। ଆଡଜଷ୍ଟ କରବା ପଡବା ନା କାକି? ଘର ଆବା ତକ୍ ତ ଆରୁ। ତାପରେ ଘର ହେଲା ତ ହେଲା ଆରୁ। ଅଜୟ କେତେ ତାରିଖ ଆବା ନ? ଅଜୟ 2। 2। 1 ତାରିଖ ବାହାରବା, 2 ତାରିଖ ପହଞ୍ଚିବା। ଯେ ଲାଇଟ୍ ଦୁଇଟା କେନ୍ତା ହଉଛି? ବକ୍ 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 କରୁଛି। ଆର୍ ଦେଖି ପାରୁଥିବ, ସରକାର ବସିଛନ୍ ଭିତରେ। ଆର୍ ବଲ୍ ଦେ ସରକାର। ସରକାର ଫରକାର ନାଇଁ, ଡ୍ରାଇଭର ବଇ। ହାଁ? ସରକାର ଫରକାର। ଚାଲ, ପଲା ଏନୁ ନିକଲି ଯିମା। ତାପରେ ଏରୁ ତମକୁ ଦେଖୁଛେ, ଚାଲ। ଇଆଡ଼େ ଯିବୁ ତା ସେରୁ ଲାଗବେ। ଇଟା ପଲେଇ ଆବାର ଭଲ ଲାଗୁଛି ଇଟା। ଇଟା ହେନ୍ତା ଫେମସ୍ ଇଟା ନା। କପିରାଇଟ୍ ଆବା। ଗ୍ୟାରେଣ୍ଟି ଇଟା। ଫାଇନାଲି ଗାଇଜ, ଆମେ ଇନ ଆସି ସାରିଛୁ ସେ ପ୍ଲେସ୍‌କେ। ତମକୁ ଗୋଟେ ଦେଖାମୁ। ଇ ମାନେ ବିଲକୁଲ ବି କିଏ ବି ନାଇଁ ଆସଲା। ଚାଲ, ଚାଲ, ଚାଲ। ଏମନ ଫଟୋ ବି ହେମୁ ବୋଲୁଥିଲେ କି ନାଇଁ, ତ ହେଥିଲାଗି ଆମେ ବୁଲବାର୍ ଲାଗି ପଲେଇ ଆଇନୁ। ତ ଗାଇଜ, ଦେଖି ପାରୁଥିବ, ଇଟା ହଉଛେ ଗୁଟେ ଭାବି ନିଅ କି ରାମପୁରର ଛୋଟିଆ ଗୁଟେ ପାର୍ଟ ହେ। ରାମପୁର ଘାଟି ଗୁଟେ ଇଟା ଛୋଟିଆ ପାର୍ଟ ବୋଲେ ତମେ ଭାବି ନିଅ। ଆରୁ ଇଟା ଗୁଟେ କାଁ, ଇ ବାଲ୍ ଗୁଟେ କେନ୍ତା ହେଇଗଲା? ଶୋଇ କରି ଉଠଲା ବେଲୁ ଇଟା ଗୁଟେ ବାଲ୍ 8-10ଟା ବାଲ୍ ଟିକି ହେଇଯାଇଛେ। ଇଟାକେ ଇଗ୍ନୋର ମାରବ ହେଲା, ଇଟା ଦେଖି କରି ନାଇଁ କବ କି ଭାଇ ତମର ବାଲ୍ ତ ଖତରା ହେଇଯାଇଛେ ବୋଲେ। କେତେ ଦବାବା କୋସିସ୍ କଲି ଯାବ ଇଟା। ଶଲା ନାଇଁ ଦବୁଛେ। ତ ଚାଲ, ଇନ ଗାଡ଼ିକେ ଆମେ ପାର୍କିଂ କରିଦେନୁ ସାଇଡ୍ ନେ, ଆର୍ ଚାଲ ମୁଇଁ ତମକେ ଦେଖଉଛେ। ଦେଖ ତମେ ସାମନା ନେ ଦେଖ, ଆମର୍ କଲମପୁର ବହୁତ ହି କମ୍ କିଲୋମିଟର ଇ ଜାଗାଟା ବି ଅଛେ, ଆଉ ବହୁତ ହି ବଢ଼ିଆ ଜାଗା ଲାଗଲା କି ଖରା ତ ଦଉଛେ। ଚାଲ ଜଙ୍ଗଲ ଭିତର ଏରିଆ ଗୁଟେ ଯାଉଁ, ଯେନ ଗଲେ ଭଲ୍ ଲାଗ୍ବା ବୋଲିକରି ଆମେ ଇଆଡ଼େ ପଲେଇ ଆସ୍ନୁ। ତ ସାମନା ନେ ତମକେ ଦେଖଉଛେ, ଦେଖ କେନ୍ତା ଜଙ୍ଗଲ ହେନ୍ତା ଜାଗା ହେ। ତ ଗାଇସ୍, ଦେଖି ପାରୁଥିବ ପୁରା ଜଙ୍ଗଲ ହେନ୍ତା ପୁରା ହେଇଛେ ନା, ଦେଖ ପୁରା ପଥର ଫଥର ମାନେ ପୁରା ଲାଗିଛେ ଦେଖ। ଆର୍ ଇଆଡ଼ୁ ଇମନ୍ ତଲ୍ ଆଡ଼ୁ ଆସୁଛନ୍ ଦେଖ। ଓହୋ, ଓ ମାଇ ଗଡ୍, ଜୁମ୍ ଦେଇଛେ ତ ଭାଇ, ପୁରା ଯେତେ ଦୂରଟା ଜୁମ୍ କରିଦି ହଉଛେ ଦେଖ। 10X ମାରମି, ଦେଖ, 12X। ଇ ତ ବୟା ହେଇଗଲା ନା ପୁରା। ତ ଗାଇସ୍, ଦେଖି ପାରୁଥିବ ବହୁତ ହି ବଢ଼ିଆ ଜାଗା ଗୁଟେ। ଖରା ଖୁରି ଦଉଛେ ବେଲେ ଇଆଡ଼େ ବୁଲି ଏଲେ ମଜା ଲାଗ୍ସି ହେ। ଆଉ ଆମେ ଇଆଡ଼େ ବେଶୀ ବି ନାଇଁ ଆସ୍ଲା ରେ, ହେଲେ କମ୍ ଆଏସୁଁ, ବାକି ଭଲ୍ ଲାଗ୍ସି ଯେବେ ବି ଆସ୍ଲେ ଇଆଡ଼େ। ତ ଇମନ୍ କହେଲେ ଚାଲ ଫଟୋ ଫଟୋ କେନ୍ ହେଇଯିମା, କାଲକେ ଭୋଲା ବି ଯିବା ନା ହେ। ତ ସେଥିର୍ ଲାଗି ବୋଲିକରି। ଆଉ ଗୁଟେ କଥା ମୁଇଁ ତମକେ କହିଲି କି ଭୋଲା କାର୍ ଗୁଟେ କିଣଲା ବୋଲିକରି, ଆକ୍ଚୁଆଲି ୟୁଟ୍ୟୁବ୍‌ର ତାର୍ ଚ୍ୟାନେଲ୍ ବିଚରା ମନିଟାଇଜ୍ ନାଇଁ ହେଲା ରେ। ଏଟା ଗୁଟେ ମଜା ମସ୍ତିର କଥା ହେ। ତାର୍ ଚ୍ୟାନେଲ୍ ତ ତମେ ଜାନିଛ ନା, ଚ୍ୟାନେଲ୍ ନା କାଣା ନୁ ଗୁଟା? ସ୍କ୍ରିନସଟ୍ ତମେ ଦେଖି ପାରୁଥିବ, ଏଟା ମୋର୍ ଭାଇର ଚ୍ୟାନେଲ୍ ହେ। ଆଉ ସେ ବ୍ଲଗ୍ ବନାସି, ସେ ହିନ୍ଦୀ ନେ ବ୍ଲଗ୍ ବନାସି ବୋଲନୁ, ଯଦି ହିନ୍ଦୀ ଦେଖସ ବେଲେ ଯାଇକିନା ଚେକ୍ ଆଉଟ୍ କରବ। ଆର୍ ଦେଖି ପାରୁଥିବ, ଭୁବନେଶ୍ୱରରୁ ଯଦି କିଏ ବି ମୋର୍ ଭିଡ଼ିଓ ଫିଡ଼ିଓ ଦେଖସ, ଦେଖିଲେ ଏଇଟା ମୋର୍ ଭାଇ ହେ। କଣ୍ଟାକ୍ଟ କରବ। କଣ୍ଟାକ୍ଟ କରବ। ହାଁ? ଚାଷୀ ବାସି କରୁଛେ ଆରୁ। ଚାଷୀ ବାସି କରୁଛେ ଆରୁ ଚାଷ କାମ କରବା କେ ଆରୁ ଏଗ୍ରିକଲଚର ପାଠ ଶାଠ ପଢୁଛେ ଆରୁ। ତ ଚାଲ, ପହଲା ଇନ ବୁଲାବୁଲି ଟିକେ କର୍ମା, ଆଉ ଯାହା ବି ତମକେ ସିନେମେଟିକ୍ ଫିନେମେଟିକ୍ କାଣା କାଣା ଲଗାମା, ଫଟୋ ଫଟୋ ଇମନ୍ ହେମୁ ବୋଲୁଛନ୍। ମାଇକ୍ ନାଇଁ ଲଗାଲା ରେ ଭାଇ, ହେଥିରେ ଟିକେ ଲାଉଡ୍ କହୁଛେ ହେଲା। ମାଇକ୍ ଆକ୍ଚୁଆଲି ଆନିଛେ, ଗାଡ଼ି ନେ ରହିଯାଇଛେ। ଭାଇ ମାନେ, ଆମେ ଇଟା ଆକ୍ଚୁଆଲି ଫିରୁଛୁ ନା, ମକେ ଏବେ ସୋର୍ ଲାଗୁଛେ କି ଆମେ ଭିଡ଼ିଓ ବନଉଥିନୁ ବୋଲିକରି, ଆରୁ ଏବେ ମୁଇଁ ଇନ ବସିକରି ସୋର୍ ପାଉଛେ କି ମୁଇଁ ଭିଡ଼ିଓ କାର କଣ୍ଟିନ୍ୟୁ ନାଇଁ କରିନା ବୋଲିକିନା। ତ ଏବେ ତ ଆମେ ଯାଉଛୁ ନା, ହେଟା ତ ଆକ୍ଚୁଆଲି ଜଙ୍ଗଲ ପରା ଜିନିଷ ହେ, କିଛି ଏନ୍ତା ଜିନିଷ ବି ନାଇଁ ନା କି ଦେଖାବାର ଲାଗି। ଯେତେ ତମକେ ଷ୍ଟାର୍ଟିଂ ରେ ଦେଖାଲି, ହେଟା ହିଁ ଦେଖାଲି, ଲେଫ୍ଟ ସାଇଡ୍ ନେ। ଚାଲ, ଇନୁ ଘରକେ ଯିମା, ଆଉ ଘରେ କାଣା କର୍ମା, କାଣା ନାଇଁ ଦେଖମା, ଘରକେ ଯାଇକିନା ଭେଟମା, ହେଲା। ଆଜି ଆମର ପାର୍ଟନର ଖୁବ୍ ଜୋଶ। ଫାଇନାଲି ଗାଇଜ୍, ଆମେ ବୁଲାବୁଲି କରିକି ଆସି ସାରନୁ। ଦେଖି ପାରୁଥିବ, ଗାଡ଼ିକେ ସେ ଭିତରକେ ନଉଛେ ନା, କ୍ୟାମେରା ବି ଖୁବ୍ ତଲକେ ପଲେଇଛୁ। ଚାଲ ଏବେ ଘରୁକେ, ଆରୁ ତ ତାକେ ଛାଡ଼ି ନେବାକେ ପଡ଼ବା। ଚାଲ, ଘରକେ ପହଞ୍ଚି ଗନୁ। ଇଟା ଶାଢ଼ୀ ହେ ଭାଇ, ଆମର ଶାଢ଼ୀ ହେ, ହେଲା ଦେଖ। ହଁ, ଯିମା ର, କାମ ବି ଅଛି। ଆରେ ଆମା ଦେଖ, ଖଉଛନ୍ ନା ଏଦି। ଆରେ ଭାଇ, ଟାଇମ୍ ହେଇଗଲା ନା, 1 ବାଜିଗଲା ନା, ହେଲା ଟାଇମ୍। ଟାଇମ୍ 1 ବାଜିଗଲା ନା, ଆରୁ ଚଷମା ପିନ୍ଧି ଅନ୍ଧାର ଅନ୍ଧାର ଦିଶୁଛି ପୁରା ଆମର ଘର। ମୁଇଁ ବି ପୁରା ଅନ୍ଧାର ଅନ୍ଧାର ଦିଶୁଛି, ମୋବାଇଲ ବି ଟେଡ଼ା ହେଇଯାଇଛି। ଇଆଡ଼େ କ୍ୟାମେରା ରହିବା କଥା, କ୍ୟାମେରା ଇଆଡ଼େ ରହିଯାଇଛି ଯେ ଇଆଡ଼ୁ ଇଆଡ଼େ ଦେଖବା ପଡୁଛି। ଚାଲ, ଅରୁକେ ଟିକେ ଛାଡ଼ି ନେମି ସେନ କ୍ୟାମ୍ପକେ, ଆରୁ ତାପରେ ଆସବି, ଗାଧା ଗୁଧି କରବି, ତାସ୍ ଖାଇବି। ଔଷଧ ଖାଇବାର ଅଛି, ମେଡିସିନ ଖାଇବାର ଅଛି ଭାଇ, ଖାଁସିର ଲାଗି। ଫିର୍ ଥରେ ମେଡିକାଲ ଯାଇଥିଲି, ଏଟା ମୁଇଁ ଭିଡ଼ିଓ ନାଇଁ ବନେଇଥିଲା। ଚାଲ, ପହଲା ଅରୁକେ ଛାଡ଼ି ଦେମା, ଆରୁ ଆସିକିନା ମୁଇଁ ତମକେ ବ୍ଲଗ୍ କଣ୍ଟିନ୍ୟୁ କରୁଛି, ହେଲା। ତ ଭାଇ ମାନେ, ଆଜି ହଉଛି ସଣ୍ଡେ ଥିଲା, ଆଉ ତମେ ଜାନିଛ ଆମର କଲମପୁର ହଉଛି ଆଜି ବଜାର ହେ। ଆଉ ମୁଇଁ ଗାଧା ଗୁଧି କଲି, ଆଉ ଖାଇଲି, ଆରୁ ଏବେ ଜଷ୍ଟ ବଜାର ଯାଇକିନା ଆସନୁ ଅମ୍ମା ଆର୍ ମୁଇଁ କିନା। ବହୁତ ହି ଅଲରେଡ଼ି ମତଲବ ଟେଢ଼ ଲାଗି ଯାଉଛେ ନା। ଆଉ କାଣା କହେସନ୍, ହଁ, ଭିଡ଼ିଓ ବି ଅଲରେଡ଼ି ହେନ୍ତା ବି ମୋର୍ ଡାଉଟ୍ ନାଇଁ 10-15, 10 ମିନିଟ୍ ଉପରେ ହେଇଯାଇଥିବା ନା। ବ୍ଲଗ୍ ଲୋକକେ ଅଧିକରୁ ଅଧିକ ଦେଖବାର୍ ମଜା ବି ନାଇଁ ଲାଗେ। ତ ଚାଲ, ଆଜିର ଭିଡ଼ିଓ ଯଦି ଭଲ ଲାଗେ, ଭିଡ଼ିଓକେ ଲାଇକ୍ କରିଦେବ, ଚ୍ୟାନେଲ୍ ଯଦି ନୂଆ ଦେଖୁଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର କରବ। ଆଉ କଣ୍ଟେଣ୍ଟ ନେ କିଛି ଚେଞ୍ଜେସ୍ ଆସବା ଆଗେ ଯାଇକିନା, ହେଲା, ତମେ ନିଜେ ଜାନିଯିବ ନା। ତ ଚାଲ, ଆଜିର ଭିଡ଼ିଓ ଭଲ ଲାଗେ, ଭିଡ଼ିଓକେ ଲାଇକ୍ କରିଦିଅ, ଚ୍ୟାନେଲ୍ ଯଦି ନୂଆ ଦେଖୁଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ଜରୁର କରବ। ମିଲମା ଗୋଟେ ନେକ୍ସଟ ଭିଡ଼ିଓ ସାଙ୍ଗେ। ଜୟ କଳାହାଣ୍ଡି।